ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଆପଣଙ୍କୁ ମୋ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ମୁଇଁ ଆଜି ପୋଡ଼ପିଠା ବନାମି, ତ ଚାଲୁନ୍ ଦେଖମା ପୋଡ଼ପିଠା କେନ୍ତା କରି ବନାମା ଆଜି। ଆଉ ପହେଲା ତ ମୁଇଁ ଇଟା କାଠକେ ଭାଙ୍ଗି ଦଉଛେଁ ଛୋଟ୍ ଛୋଟ୍ କରି। ସେ କାଠ ରେଡ଼ି ହେଇ ସାରିଲା ପରେ ଇଟା ଫଲସା ପତର ତୁଲୁଛେଁ। ଫଲସା ପତର କାଠ ହେଇ ସାରିଲା ପରେ ସେ କାଠରେ ଛୋଟ୍ ଛୋଟ୍ କରି ଇଟା ଭାଙ୍ଗି ଦିଆ ହେଇଛେ। ଗ୍ୟାସ୍ରେ ହେନ୍ତା ବି ଟିକେ ଭଲ୍ ନାଇଁ ହୁଏ, ତ ଜୁଏ ଦେଇକରି ବନାବେ ବୋଲେ ବହୁତ ଭଲ୍ ହେସି। ତ ଇଟା ଗୁଟେ ହାଣ୍ଡି, ମାଟିର ହାଣ୍ଡି ଯେନ୍ଟା, ସେଠାରେ ଇଟା ମୁଇଁ ପହେଲା କାଠ ଦେଇ ଦେଇଛେଁ, ସେ ଯେନ୍ ଛୋଟ୍ ଛୋଟ୍ କରି ଭାଙ୍ଗିଥିଲି ସେଟା ଦେଇଦେବି। ତ ସେ ମାଟିର ହାଣ୍ଡିରେ ଇଟା ସେ କାଠ ଦେଇକରି ଇଟା ଜୁଏ ଜାଲି ଦେଇଛେଁ। ଏନ୍ତା ବଢ଼ିଆ ଭାବରେ ଭଲସେ ଇଟା ଜୁଏ ହେଇ ସାରିଲାନେ। ତ ବିରି ଚାଉଲକେ ଗ୍ରାଇଣ୍ଡିଙ୍ଗ କରି କରି ରଖିଦେଇଛେଁ ଆଗରୁ, ତ ଟିକେ ଭିଡ଼ିଓ ବନେଇ ନି ପାରଲି ନା। ଆଉ ଗୁର୍ ନାଇଁ ତ ଚିନି ଯେନ୍ଟା ବି ଦେଲେ ବହୁତ ଭଲ୍ ହେସି। ତ ମୁଇଁ ଗୁର୍ ଦେଇ ଦେଇଛେଁ ଇନ, ଆରୁ ଗୁର୍ ଦେଇ ସାରିଲା ପରେ ସେଟାକେ ଯେନ୍ ଫଲସା ପତର୍ ଆନିଥିଲି ସେଟା ଦେଇଦେଲି ଇନ। ଫଲସା ପତର୍ ଉପରେ ଦେଇଦେଲା ପରେ ଜୁଏକୁ ଉପରେ ଦେଇଦେମା। ଗ୍ୟାସ୍ର ଫ୍ଲେମ୍ ଟିକେ ଲୋ ସେ ରଖିଥିବେ, ନାଇଁ ତ ଜଲିଯିବା ତଲ୍ ଆଡ଼ୁ। ସବୁଆଡ଼େ ଯେନ୍ତା କି ଫାର୍ଷ୍ଟ ସବୁଆଡ଼େ ହିସାବେ ଦେଇଦେବେ। ଦେଖୁନ୍, ଦୁଇଟା ଲିଭି ଗଲାନେ। ତ ଏବେ ଆମେ ଉପରଟାକେ କାଢ଼ି କରି ସେଟା ବାହାର କର୍ମା। ଦେଖୁନ୍, କେତେ ବହୁତ ବଢ଼ିଆ ଭାବରେ ସିଝି ସାରିଛେ। ଆର୍ ଏନ୍ତି କରି ଆପଣମାନେ ବି ବନାବେ, ବହୁତ ଭଲ୍ ଲାଗ୍ସି। ତ ରେଡ଼ି ହେଇଗଲା ଆମର୍ ପୋଡ଼ପିଠା। ଭିଡ଼ିଓ ଭଲ୍ ଲାଗଲା ବୋଇଲେ ଲାଇକ୍ କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ତ ଆଜିର୍ ଭିଡ଼ିଓଟାକେ ମୁଇଁ ଇନ ରଖୁଛେଁ ନ।